ଜୟ ମା ସମଲେଶ୍ୱରୀ। ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆଶିଷ ସମ୍ବଲପୁରୀ ବ୍ଲଗ୍‌କେ। ଆଜି ଆମେ ଟିଟଲାଗଡ଼ରୁ କଳାହାଣ୍ଡି ଆସିଛୁଁ, ଯେନ୍ଟା ବାଲସି ଗାଁ। ତ ଆମର୍ ପୁର୍ନା ଗାଁ ସେଟା। ତ ଆମେ ମୋର୍ ନାନୀ ଘର୍ ଘରସମା ଘର୍ ଅଛି, ଯେନ୍ଟା କି ଆମେ ସବୁ ଆମର୍ ପରିବାର ଆସିଛୁଁ। ତ ଚାଲୁନ୍ ଦେଖମା କେନ୍ତି କରୁଛନ୍ ଇମାନେ ଯେ, ମଜା ମସ୍ତି ବହୁତ କର୍ମା। ଆରୁ ଏଟା ଇ ଟିଟଲାଗଡ଼ ଛାଡ଼ିକିନା ଆଇଲେ, ଆର୍ ଇନେ ଷ୍ଟେସନରେ ସବୁ ଜିନିଷଟା ଛିଲ୍ଲା ପୁଲ୍ଲା ହଉଛନ୍। ଦେଖୁନ୍, କିଏ ନସ୍ପାଲିସ୍ ଲଗଉଛେ, କିଏ ଶାଢ଼ୀ ଚେକ୍ କରୁଛେ, କିଏ ଇ ମଙ୍କଟା। ଆଇଲା ପରେ ଷ୍ଟେସନରେ ସବୁ ବାଲସି ଷ୍ଟେସନରେ ଇଟା ଅଟକିକିନା ଇଟା କରୁଛନ୍, ଗାଡ଼ି ଆଇଲେ ସେ ଯିମୁ ବୋଲୁଛନ୍। ଦେଖୁନ୍। ଆର୍ ଆଉଛନ୍ ଅଧା ଲୋକ୍। କାଣା ହେଲା କି ଆମେ ଯେତେବେଲେ, ଟ୍ରେନ୍ ଆସିଯାଇଥିଲା ନ, ଘରେ ହରବର ହେଇକିନା ଆଇନୁ, ତ ସେଠାନେ ମୋର୍ ନାନୀ ମାନେ ବି ବହୁତ ଲୋକ୍ ଆସିଥିଲେ, ତ ସେମାନେ ପହଞ୍ଚି ନି ପାରଲେ। ଆମେ ଯେତେବେଲେ ଟ୍ରେନ୍‌ରେ ବସିଥିନୁ, ଗାଡ଼ି ଛାଡ଼ିଦେଲା। ଗାଡ଼ି ଛାଡ଼ିଦେଲା କି ମୋର୍ ଭେନେଇ ଆର୍ ମୋର୍ ଭଞ୍ଜା ଗୁଟେ ବସି ପାରଲେ, ମୋର୍ ନାନୀ ମାନେ ନେଇ ଆସି ପାରଲେ ଷ୍ଟେସନରେ। ଏବ୍ ତକ୍ ସେମାନେ ଟିଟଲାଗଡ଼ ଷ୍ଟେସନରେ ଅଛନ୍, କାହିଁନା ଆମର୍ ଗାଁକେ ଦୁଇଟା ଗାଡ଼ି ଚାଲସି, ପାସେଞ୍ଜର ଦୁଇଟା ଏକା ଚାଲସି। ତ ଗୁଟେ ପାସେଞ୍ଜରରେ ଆମେ ପଲେଇ ଆଇନୁ। ଏବେ ଗୁଟେ 11:30, 12 ବଜେ ବାଟେ ଗୁଟେ ପାସେଞ୍ଜର ଆଏବା, ସେଠାନେ ସେମାନେ ଆଏବେ। କାଣା କରବେ, ହରବରରେ ଆର୍ ଟ୍ରେନ୍ ଛାଡ଼ିଦେଲା ବୋଲିକା ନେଇ ଆସି ପାରଲେ ସେମାନେ। ଆଉଛନ୍ ଆଗାମୀ, ମାନେ, ଆଗକେ ଦେଖବେ, ସବୁ ଲୋକକେ ଭେଟାମି ଆପଣମାନକେ। ତାପରେ ମେନ୍ ଜିନିଷ୍ ଇଟା ଯେ ଇନେ ମୋର୍ ମନ୍ଦିର୍ ଅଛେ, ଯେନ୍ଟା ମାର୍ ଇଷ୍ଟ ଦେବୀର୍ ମନ୍ଦିର୍ ଅଛେ, ସେନେ କୁଠି ଶାଲ୍‌ରେ ଆପଣମାନକେ ଦର୍ଶନ କରାମି, ଆମର୍ ଜୁନା ଘର୍ ଦେଖାମି। ପ୍ରପର୍ ଗାଁ ହେଲା ଆମର୍‌ଟା ବାଲସି। ଆମେ ଆଜିକେ ପ୍ରାୟ 18 ବର୍ଷ ହେଲା, ଆମେ 18ନୁ ବେଶୀ ହେବା, 22 ବର୍ଷ ହେଲାନ ଆମେ ଟିଟଲାଗଡ଼ରେ ରହୁଛୁଁ। ଗାଁ ମୋର୍ ଟୋଟାଲ୍ କ୍ୱାଲିଫିକେସନ୍, ମୋର୍‌ଟା ପଢ଼ା ଲେଖା ସବୁ ଟିଟଲାଗଡ଼ରେ ହେଇଛେ। ହେଲେ ଇଟା ଆମର୍ ଗାଁ ହେ, ଯେତେ ହେଲେ ବି ମା ମାଟିର୍ ଗାଁ ଏଖା ବଡ଼୍ ରହେସି। ତ ଆମର୍ ଜୁନା ଘର୍ ଦେଖାମି ଆପଣକେ, ତାପରେ ମୋର୍ ବଉଆ ଘର୍ ମାନେ, ମୋର୍ ବେଷ୍ଟ ଫ୍ରେଣ୍ଡ ମାନେ ଅଛନ୍, ସବୁ ଲୋକକେ ଦେଖାମି। ଚାଲନ୍, ମୋର୍ ଭିଡିଓକେ କେନ୍ ବି ସ୍କିପ୍ ନି କରବେ, ଦେଖିକିନା ଚାଲନ୍, ଦେଖିତେଲ୍ ଚାଲନ୍। ଆଗକେ ସବୁ ଜିନିଷଟା ଆପଣମାନକେ ଦେଖାମି। ଇଟା ଯେନ୍ଟା ଦେଖୁଛନ୍, ଏ ଷ୍ଟେସନ୍, ଇଟା ପୁର୍ନା ଷ୍ଟେସନ୍, ଯେନ୍ଟା କି ଇଠାନେ ଗୁଟେ ଆମର୍ ଘରର ଗୁଟେ ଜିନିଷଟେ ଘଟିଛେ, ଯେତେବେଲେ ଆମର୍ ଗୁଟେ ଭାଇ, ଦେଖୁନ୍, ଇଟା ପୁର୍ନା ଷ୍ଟେସନ୍ ହେ। ଆମେ ଛୋଟ୍ ବେଲେ ଯେତେବେଲେ ଆଉସୁଥିନୁ ବେଲେ ଇ ଷ୍ଟେସନରେ ଏଖା ଆମେ ବସିକିନା ଆମେ ଯାଉଥିନୁ ସବୁବେଲେ। ଏବେ ନୂଆ ଷ୍ଟେସନ୍ ଯେନ୍ଟା କରିଛେ, ସେ ଭିତର ବାଟେ କରିଛେ। ଚାଲ ଯିମା, ଚାଲ। ଚାଲି ଚାଲି ଯାଉଥୁଁ, ଚାଲ। ହଁ, ଚାଲି ଚାଲି ଯାଉଛୁଁ ଇଟା ଗାଁକେ। ମୋର୍ ମାଇଁ ମାନକେ ଚଲଉଛୁଁ। ଆମର୍ ଗାଁରେ ଅଟୋ ନି ନା, ଯେହେତିର୍ କାଜେ ଅଟୋ ବି ନି ଡାକବାର୍। ମୋର୍ ଭେନେଇ ମଜା ଲାଗୁଛେ, ହଁ। ମୁଇଁ ଇଟା ଦେଖୁନ୍, ମୋର୍ ଭଞ୍ଜା ଭାଞ୍ଜି ଗୃହ ପ୍ରତିଷ୍ଠା। Welcome to, welcome to ନାଇଁ। ହଁ, ଇଟା ମୋର୍ ନାନା ବସିଛେ। ସବୁ ଲୋକ୍ ସେ ମୋର୍ ନାନୀ ଘର୍ ଇଟା। ଲେଖ ନ ବୁଆ, ଇଟା ସବୁ ଜାଗା ମାନେ ଅଛେ, ବହୁତ ସୁନ୍ଦର ଜାଗା। ଦେଖୁନ୍, ଇଟା ମୋର୍ ବେଷ୍ଟ ଫ୍ରେଣ୍ଡ। ଲେଖୁଛି, କେତେ ଟଙ୍କା ହେଲାନ ରେ? ଆର୍ ଇଟା ମୋର୍ ଯେନ୍ ଗୁଡ଼ା ଚାଲି ଚାଲି ଓସିଥିଲେ ମୋର୍ ବଡ଼ମା ମାନେ, ମାଇଁ ମାନେ, ଦେଖୁନ୍, ଇଟା ଡଣ୍ ପାର୍ଟି ନି ସେ, ମୋର୍ ବଡ଼ମା ମାନେ କେବେ ଡଣ୍ ପାର୍ଟି ନି ହୁଅନ୍। ଇଟା ଖଉଛନ୍ ସବୁ, ଆସୁନ୍ ସାର୍ ପୁରା ଖାଇବାର୍ ତି ଏକା ଲାଗି ଯାଇଛନ୍। ଏ 2 ସେକେଣ୍ଡ କାନ୍ ନାମ ଦେ ସେ ପିଲା କରିଛି, ହେଟା ବେଲେ କରିଛି। ହଏ, ଏଇଟା ଗୋଟେ କ୍ୱାର୍ଟର, ଏ ଟୋଟାଲ ସାମାନ ରଖା ହେଇଛେ। ଆଉ ଏଇଟା ହଲ୍ ଅଛେ, ଏଇଟା ବେଡରୁମ୍ ଗୋଟେ ଛୋଟଟା, ଦୁଇଟା ବେଡରୁମ୍ ଅଛେ। ଏଇଟା ପୂଜା କରାହେଇଛେ ତାଙ୍କର ଏଟା। ଆଉ ଆମର ଓଡ଼ିଆ ନୀତିରେ ଏଇଟା କରିସାରିଲା ପରେ ଆମର ଘରର ଦେବୀ ଦେବତା ପୂଜା ଗୋଟେ ହେସି, ଯେନ୍ଟା କି ନିଜେ ସେ ଘର ଭିତରେ ଏଖା ରାନ୍ଧିକିନା କରବାର୍ ପଡ଼ସି। ଏଇଟା ପୂଜା ଘର ଅଛେ, ଏନେ କ୍ଷୀରି ରାନ୍ଧା ହେଇଛେ, ଦେଖୁନ୍, ଥୋଇ ଦେବାର୍ ପଡ଼ସି। ଏଇଟା ଗୋଟେ କ୍ୱାର୍ଟର, ଏଇଟା ପୂଜା କ୍ୱାର୍ଟର, ଏଇଟା ଗୋଟେ କ୍ୱାର୍ଟର। ଇ ମୋର୍ ନାନୀ ଘର୍ ଗୃହ ପ୍ରତିଷ୍ଠାରେ ଆମକେ ଡାକିଛେ। ଆମର୍ ଗାଁ ବିହା, ଆମର୍ ଗାଁ ତି ଏକା ମୋର୍ ନାନୀକେ ବିହା କରାହେଇଛେ। ତ ମିଠା ତ ଖୁଆଲା ନ ବଲ ତ ଚାର୍ ପାଞ୍ଚଟା, ହେଲେ ବି ଆର୍ ବାକି ଅଛେ ତାର୍ ପାର୍ଟି ଦେବାରଟା। ଆଜି ସାଧା ଭୁଜି ଖାଇମୁ, କାଲକେ ମାଂସ ଭୁଜି ଖାଇମୁ, ତାପରେ ସେ ଯିମୁ, ନାଇହେଲେ ନାଇଁ ଯିମୁ ଆମର୍ ଗାଁ ନୁ। ଦେଖ, ବହୁତ ସୁନ୍ଦର ଦିଶୁଛେ ଘର, ସବୁ ବାଟେ ପ୍ରିଣ୍ଟ କରାହେଇଛେ, ଦେଖୁନ୍। ମିଠା ନୁନିଆ ଲାଗୁଛି କି ମିଠା ଲାଗୁଛି? ମିଠା ତ ମିଠା, ଭଲ ଏକା ଲାଗ୍ବା ବେଟା। ଦିଦି, ହାଏ କରିଦେ। ଏଟାର ସାଙ୍ଗେ ଭେଟ୍ ହୁନ୍। ଏଟାକେ ଚିହ୍ନିଥୁନ୍, କେସିଙ୍ଗା ବେଶୀ ଯାଏସି, ଯେନେ ଦେଖିଲେ ବୋଲେ ଏଟାକେ ଲୁଟବେ। ପଇସା ପତର ଖୁବ୍ ଧରିକିନା ଯାଏସି। ଏଟା ଆମର୍ ଘରର୍ ବଡ଼ ଜୁଆଇଁ, ଯେନ୍ଟା କି ମୋର୍ ଭେନେଇ। ଯେତେ ଆମେ ଭାଇ ବହେନ୍ ଅଛୁଁ, ଭାଇ ବହେନ୍ ଭିତରନୁ ସବକନୁ ବଡ଼ ନାନୀ କି ଇ କ୍ୟାରେକ୍ଟର ସମ୍ଭାଲିଛନ୍, ବିହା ହେଇଛନ୍। ଏଇଟା ମୋର୍ ବଡ଼ ଭେନେଇ ହେ। ଆର୍ ପୋଲିସ, ଏଟା ଟିଟଲାଗଡ଼ ପୋଲିସ ଷ୍ଟେସନରେ ଏକା ପୋଲିସ, କାଁ, କେନ୍ ଥାନା ଅଛ? ପୋଲିସ ଚାକରି କରସନ୍। ଦେଖୁନ୍, ପିଟୁଛନ୍ ମତେ। ପୋଲିସ ଷ୍ଟେସନରେ ନି ଥନ୍, ପୋଲିସ ଚାକରି କରସନ୍। ବହୁତ ସୁନ୍ଦର ସଜା ହେଇଛେ ଘରଟା। କାହିଁନା ଗୁଟେ ଘରକେ ଆଇଲା ପରେ ସବକର୍ ସପନା ଥିସି କି ନିଜର ଟିକେ ନିଜର ଲାଇଫରେ ଭଲ୍ କରି ଘର୍ ଗୁଟେ ବନାମୁ, ରହେମୁ ବୋଲିକିନା, ଯେନ୍ଟା କି ମୋର୍ ନାନୀଟା ଆଜି ସପନା ପୁରା ହେଇଛେ। ମୋର୍ ବି ସପନା ଅଛେ, ଯେନ୍ଟା କି ଆମେ ଟିଟଲାଗଡ଼ରେ ଭଡ଼ା ଘରେ ରହୁଛୁଁ, ତ ଭଗବାନ କରୁ ଏତ୍କି ଜଲ୍ଦି ମୋର୍ ବି ଏନ୍ତି ଘର୍ ଗୁଟେ ବନିଯାଉ, ମୋର୍ ମନ୍ଦିର ଗୁଟେ ବନିଯାଉ, ତେବେ ସେ ମୁଇଁ ବହୁତ ଖୁସି ହେମି। ଆର ଆପଣମାନକେ ବି ମୁଇଁ ଡାକମି ମୋର୍ ଗୃହ ପ୍ରତିଷ୍ଠାରେ, ଯେନ୍ତି କଲେ ବି ଆଇବେ। ଏଟାକେ ଦେଖୁନ୍, ଏଟା ବେଶୀ ଖାଏସି, ଏବାରେ ଦେଖ। ଏଟା ସବକନୁ। ଏଟା ମୋର୍ ବୋଉ, ଏଟା ସବକନୁ ଆମର୍ ଘର୍ ଭିତରେ ବହ ମଙ୍କର ଭିତରେ ସବକନୁ ବଡ଼ ବହ ଏଟା। ମୋର୍ ଭାଉଜ ଏଟା। ଏଟା ମୋର୍ ନାନୀ। କମ୍ ଖା ଟିକେ। ଦେଖ, ଗଲା କାଟସନ୍ ଆମର୍ ଗାଁର ଲୋକ୍, ତୋର୍ ଗଲା କାଟସନ୍। ଏଟା ସବକନୁ ଶାନ୍ତ ଶିଷ୍ଟ। ନନା, ତୁଇ କିଏ ଗୋ? ତୁଇ କିଏ? କିଏ କହ? ଓ, ତମର୍ ବୋଉ କେଁ? ହେନ୍ତା କେଁ? ଦେଖ, ଏଟା ମୋର୍ ମଝିଆ ନାନା, ଆର୍ ଗୁଟେ ବଡ଼ ନାନା ଅଛି, ମୋର୍ ବଡ଼ ମା। ହେଁ, ଏଟା, ହ୍ୟାଲୋ ବାପା। ଏଟା ସେକେଣ୍ଡ ଟ୍ରିପ୍, ଯେନ୍ଟା ଗାଡ଼ି କ୍ୟାନସେଲ୍ ତ ନାଇଁ, କାଣା ହେଲା ରେ? ତମର୍ ଗାଡ଼ି କାଣା ହେଲା? ଗାଡ଼ି ଫେଲର ହେଲେ ଏଟା। ଭଲ୍ ଲାଗୁଛେ କେଁ? ନୁନିଆ ଲାଗୁଛେ କି ମିଠା ମିଠା? ହଁ। ଦେଖୁନ୍, ଏଟା ମୋର୍ ଭାଞ୍ଜି, ଏଟା ମୋର୍ ମା ଦୁଇଟା, ମୋର୍ ଭାଞ୍ଜି ଦୁଇଟା। ଏଟା ମୋର୍ ସାନ୍ ନାନୀ, ମୋର୍ ବୋଉ, ମୋର୍ ନାନୀ, ବଡ଼ମା ମାନେ ଏଟା ସବୁ ବସିଛନ୍। ଏଟା ଗାଡ଼ି ଥି ଫେଲ୍ ହେଲେ, ଗାଡ଼ି ଫେଲ୍ ହେଲେ ଯେ ଏବେ ଆଇଲେ ଆର୍ ଏଟା ଖଉଛନ୍, ଗାଡ଼ି ଥି ଫେଲ୍ ହେଲେ ନି ବୋଲ। ଏ ବୁଢ଼ୀ, ସକାଳେ ଖା। ବାଲେ ଏଇଟା। ଏଟା ଦୁଇ ଲୋକ୍ ବେଶୀ ଖାଏସନ୍, ଏଟା ଦୁଇ ଲୋକ୍। ଏ ମୋର୍ ନାନୀ ମାନେ। ହଁ ନାନୀ। ପାଏନ୍ ମୁଇଁ ନାଇଁ ଦେଇ ଜାନେ, ମୁଇଁ ନାଇଁ ସେଇ ଦେବାର୍ ଲୋକ୍। ଦେଖ, ଇବାଟେ ଦେଖ, ଗ୍ଲାସ୍ ଟିକେ ଖାଲିଟା ଦେଖା। ଇଟା ଆମର୍ ଟ୍ରିପ୍ ବାଲେ ସବୁ ଲୋକ୍। ଇଟା ଭୁଜି ଖାଇ ସାରଲେ ସବୁ ଲୋକ୍। କାଣା? ଆମର୍ ଟିଟଲାଗଡ଼ର ଯେତେ ମୋର୍ ନାନୀ ମାନେ ଆସିଛନ୍, ବୋଉ ମାନେ ସବୁ ମାନେ ଟିକେ ନେଇ ଖାଇ ପାରନ୍। ସବୁ ଲୋକ୍ ଦେଖନ୍। ଘଣ୍ଟେ 2 ଘଣ୍ଟା ହେଲାନ ଭୁଜି ଦିଆ ହେଇଛେ, 2 ଘଣ୍ଟା ହେଲାନ ଇମାନେ ପୁରା ବସିକିନା ଗୁଟେ ଲାଇନ୍ ଖାଲି ପର୍ସନାଲ ଟିଟଲାଗଡ଼ ବାଲେକେ ଏକା ପୁରା ଗୁଟେ ଲାଇନ୍ ବସା ହେଇଛେ, ଗୁଟେ ଲାଇନ୍, ଦୁଇ ଲାଇନ୍, ସେ ବାଟେ ଗୁଟେ, ତିନ୍ ଲାଇନ୍, ତିନ୍ ଲାଇନ୍ ବସିକିନା ଖାଇ ନି ସାରବାର୍ ତାର୍। ଆଗକେ ମୋର୍ ଦାଦା ମାନେ ବାକି ଅଛନ୍ ତାର୍, ଯେନ୍ଟା କି ଯେଇଛନ୍ ଏବେ ତାଙ୍କର୍ ନିତ୍ୟ କର୍ମକେ ଯେଇଛନ୍, ଆଇଲା ପରେ ସେମାନେ ବି ଖାଇବେ। ଏବେ ଲେଡ଼ିସ୍ ମାନକେ ସବକୁ ଖୁଆଇଦେଲେନ। ମୋର୍ କାଜି ତ ଅଲଗା ରାନ୍ଧା ହେଇଥିଲା, ତ ସେଥିକା ମୁଇଁ ବି ଖାଇ ସାରିନିନ। ଭୁଜି ଭୁଜା ସବୁ ଖାଇ ସାରନୁ। ଭୁଜି ଭୁଜା ଖାଇ ସାରଲା ପରେ ଆମର୍ ଟିଟଲାଗଡ଼ରୁ ଯେନ୍ ମୋର୍ ନାନା ଘର୍ ମାନେ ଆମେ ଟୋଟାଲ୍ ପରିବାର ଫ୍ୟାମିଲି ଆସିଥିଲୁ, ଯେନ୍ ମାନେ ସବୁ ଲୋକ୍ ଖାଇ ସାରନୁନ। ଖାଇ ସାରଲା ପରେ ମୋର୍ ଦାଦା ମାନେ ଖାଲି ବାକି ଅଛନ୍, ସେମାନେ ଯାଇଛନ୍ ବାହାରକେ ଟିକେ, ଆଇଲା ପରେ ଖାଇବେ। ଆରୁ ନାଚଲା ଭିଡ଼ିଓ ମାନେ ବି ଏଟା ଇନେ ଏଡ୍ କରିକିନା ପୋଷ୍ଟ କରିଥିତି, ହେଲେ ୟୁଟ୍ୟୁବରେ ଇଟା ଗୁଟେ ଖରାପ ସିଷ୍ଟମ୍ କରିଦେଇଛେ ଯେ ଯଦି ସାଉଣ୍ଡ ସିଷ୍ଟମର କିଛି ଆବାଜ ଆଇବା ଭିଡ଼ିଓଟା ବେଲେ ଭିଡ଼ିଓ ପୁରାକେ କପିରାଇଟ୍ ଲେଖି ଦଉଛେ। ସେଥିର୍ କାଜେ ମୁଇଁ ନାଚଲା ଭିଡ଼ିଓ ମାନେ କିଛି ଜିନିଷଟା ପୋଷ୍ଟ ନାଇଁ କରବାର୍। ଆରୁ ଆପଣମାନଙ୍କର ଥାନେ ଏଥି ସବୁ ବୁଲିକିନା ଦେଖିକିନା ଆପଣମାନକେ କହିଥିଲି କି ମୁଇଁ ମୋର୍ ପୁର୍ନା ଘର୍ ବି ଦେଖାମି ବୋଲିକିନା, ଦେଖାମି, ଚିନ୍ତା ନାଇଁ କରନ୍। ଫେର୍ ଥରେ ନୂଆ ଭିଡ଼ିଓରେ ଭେଟ୍ ହେମା, ଫେର୍ ଥରେ। ଜୟ ମା ସମଲେଇ, ଜୟ ମା ଦୁର୍ଗା।